ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ମୋର୍ ଚ୍ୟାନେଲରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜିର୍ ବ୍ଲଗ୍‌ରେ ଆମେ ଚପଲ ଷ୍ଟାଣ୍ଡ କେନ୍ତା ବନାମା, ସେ ବିଷୟରେ ଜାନମା। ଇଟା ମୁଇଁ ପୁରନା ଟାୱାଲଟେ ନେଇଯାଇଛେଁ, ଯେନ୍ଟା କି କିଛି ଭି ୟୁଜ୍ ନି କରବାର୍, ଘରେ ସୋଜ୍ ପଡ଼ି ରହିଥିଲା। ତ ସେହି ଟାୱାଲରେ ଆମେ ଆଜିକା ଚପଲ ଷ୍ଟାଣ୍ଡ ବନାମା। ଏଟା ଘରେ ଥିଲା, ଯେନ୍ଟା କି ୱେଷ୍ଟ ହେଇକରି ରହିଥିବାଟାକେ ଆମେ ସେହି ଜିନିଷ୍‌କେ ରିୟୁଜ୍ କର୍ମା ଆଉ କିଛି ବ୍ୟବହାର ଲାଗି ଆମେ ବନାମା ହେଲେ ଆମର୍ ମନି ଭି ସେଭ୍ ହେବା ଆଉ ଆମର୍ ଘରର୍ ଅର୍ଗାନାଇଜ୍ ଭି ବନି ପାରବା। ଆମର୍ ଘର୍ ମାନକେ ଚପଲ ଷ୍ଟାଣ୍ଡ ଥିଲେ ଭି ଆମେ ଚପଲ ଷ୍ଟାଣ୍ଡରେ ଚପଲ ରଖିଥିସୁଁ ଆଉ ଏକ୍ସଟ୍ରା ଯେନ୍ ଚପଲ ମା ରହିଯାଇଥିସି, ଇଆଡ଼େ ସିଆଡ଼େ ରହିଥିସି ବେଲେ ଭଲ୍ ନି ଦିଶେ। ତ ଆମେ କାଣା କର୍ମା, ଏନ୍ତା ଅର୍ଗାନାଇଜ୍ ବନେଇକରି ଆମେ ଚପଲ ମାନକେ ରଖମା ହେଲେ ଆମର୍ ବଢ଼ିଆ ଅର୍ଗାନାଇଜ୍ ହେଇକରି ରହେବା। ତ ଦେଖୁନ୍, ଇଟା ଟାୱାଲକେ ଇଟା ଦୁଇ ମୋଡ଼ କରିଦେଇଛେଁ। ଆଉ ଦେଖୁନ୍, ଟିକେ ଭି କାଟିନି। ଆଉ ଏନ୍ତା ହ୍ୟାଙ୍ଗର ଗୁଟେ ନେଇଯିବେ, ଆଉ ହ୍ୟାଙ୍ଗରକେ ଦେଖୁନ୍, ମୁଇଁ କେନ୍ତା ହିସାବେ ଲଗଉଛେଁ। ଏନ୍ତା ମୁଡ଼ି ଦେବେ ଟାୱାଲକେ, ଆଉ ଟାୱାଲକେ ମୁଡ଼ି ଦେଲା ପରେ କାଣା କରବେ, ଇଟାକେ ହାତ୍ ସିଲେଇ କରିଦେବେ। ମସିନରେ ଭି ସିଲେଇ କରି ନି ଲାଗେ। ଆଉ ଇଟା ନି ଭି ହଏ ସିଲେଇ କରି, କାଏଁକି ଟାୱାଲଟା ବହୁତ ମୁଟା ଟାୱାଲ ଅଛେ। ଆଉ ମୁଟା ଟାୱାଲ ଅଛେ କହିକରି ମୁଇଁ ଦୁଇ ମୋଡ଼ କରିଛେଁ, ଆଉ ପାତଲା କପଡ଼ା ଯଦି ଥିଲେ ତାହାକେ ଚାର୍ ମୋଡ଼ କରି ପଡ଼ିଥିତା। ତ ଦେଖୁନ୍, ମୁଇଁ ଇଟା ହାତ୍ ସିଲେଇ କରିଦଉଛେଁ। ଆଉ ପାତଲା ସୂତା ନି ନେବେ, ଏନ୍ତା ମୁଟା ସୂତା ନେବେ। ଦେଖୁନ୍, ଏନ୍ତା କରି ଇଟାକେ ସିଲେଇ କରିଦେମା। ଆଉ ବିନା ମସିନ୍, ମାନେ ବିନା ସିଲେଇ ମସିନରେ, ବିନା କଟ୍‌ରେ ଦେଖୁନ୍ କେତେ ବଢ଼ିଆ ଆମର ଅର୍ଗାନାଇଜଟା ବନବା। ଯେନ୍ ମାନେ କି ସିଲେଇ କରି ନି ଜାନ, ତାକର୍ ଲାଗି ତ ଇ ଆଇଡିଆଟା ବହୁତ ହି ବଢ଼ିଆ କାମ୍ ଦେବା। ଆଉ ଯେନ୍ ମାନେ ନାପ୍ ଜୋଖ୍ ଭି ନି ଜାନ, ସେମାନକର୍ ଲାଗି ଭି ଇଟା ବହୁତ ବଢ଼ିଆ ଆଇଡିଆ ଏ। ନପା ଜୁଖା କିଛି ନି ଲାଗେ, ଯେନ୍ତା ହିଁ ଟାୱାଲ ଥିବା ହେନ୍ତା ଦୁଇ ମୋଡ଼ ହିସାବେ କରିଦେବେ। ଆଉ ଆପଣକର୍ ଏ ହିସାବେ ଟାୱାଲ ନେବେ, ଯେଡ଼କି ଛୋଟ୍ ଟାୱାଲ ନେବେ ହେନ୍ତା କମ୍ ଚପଲ ଜୁତା ଧରାବା, ଆଉ ବଡ଼ ଟାୱାଲ ନେଲେ ଜାଦା ଧରାବା। ଦେଖୁନ୍, ତଲ୍ ସାଇଡ୍‌ରେ ଭି ହାତ୍ ସିଲେଇ କରିଦେଲି। ଆଉ ତାର୍ ପରେ ଆମେ କାଣା କର୍ମା, ଦେଖୁନ୍, 10 ଇଞ୍ଚି ହିସାବେ ଏନ୍ତା ଚିହ୍ନ ଦେଇଦେମା। ଆପଣମାନେ ଜୁତା ଆଉ ଚପଲ ନେଇକରି ଭି ରଖିଦେବେ ଆଉ ତାର୍ ପରେ ଚିହ୍ନ ଦେବେ, ହେନ୍ତା କଲେ ଭି ହେସି। ଦେଖୁନ୍, ଏନ୍ତା 10-10 ଇଞ୍ଚି ହିସାବେ ମୁଇଁ ଯେତ୍କି ହେବା ସବୁକେ ଏନ୍ତା ଚିହ୍ନା ଦେଇଦେବି। ଏଟା ଦେଖୁନ୍, ଏନ୍ତା ଚିହ୍ନା ଦେଇ ଦଉଛେଁ। ଆଉ ଦେଖୁନ୍, କେତେ ସିମ୍ପୁଲରେ ଜିନିଷଟା ବନବା। ଆପଣମାନଙ୍କୁ ବେଶୀ ମେହନତ ଭି କରି ନି ଲାଗେ, ବହୁତ ଇଜି ହିସାବେ ବନିଯିବା। ଆଉ ତାର୍ ପରେ ଚିହ୍ନା ଦେଇ ସାରଲା ପରେ ଆମେ ଏଟାକେ ଫେର୍ ଘେ ହାତ୍ ସିଲେଇ କରିଦେମା। ଆଉ ହାତ୍ ସିଲେଇ ଦ୍ୱାରା ଭି ବହୁତ ହି ଷ୍ଟ୍ରଙ୍ଗ ରହେସି। ମୁଇଁ ତ ଏନ୍ତା ହିସାବେ ଜୁତା ଚପଲ ରଖୁଛେଁ, ପୁରା ବହୁତ ବଢ଼ିଆ ହିସାବେ ରହୁଛେ, ଆଉ ଏଟା ୟୁଜ୍ ଭି କରୁଛେଁ। ଆଉ ଆପଣମାନକର୍ ସାଙ୍ଗେ ସେୟାର କରସି କହେଲି। ଆଉ ଦେଖୁନ୍, ଏନ୍ତା ସବୁକେ ଆମେ ଯେତ୍କି ଚିହ୍ନା ଦେଇଛୁଁ, ସବୁକେ ହାତ୍ ସିଲେଇ କରିଦେମା। ଆଉ ଫ୍ରେଣ୍ଡ ମାନେ, ମୋର୍ ଭିଡିଓଟା ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ। ଆଉ ଇ ଚପଲ ଷ୍ଟାଣ୍ଡଟା କେନ୍ତା ଲାଗ୍ବା, ଆପଣମାନେ କମେଣ୍ଟ ସେକ୍ସନରେ ବତାବେ। ଆଉ ଗୁଟେ ସିଷ୍ଟରଟେ ଭି କମେଣ୍ଟ କରିଥିଲେ କି ଦିଦି, ତମେ ଚପଲ ଷ୍ଟାଣ୍ଡ ବନେଇକରି ଦେଖାବ କହିଥିଲେ, ତ ମୁଇଁ ଆଜକା ଇ ଭିଡିଓଟା ବନଉଛେଁ। ଦେଖୁନ୍, ଇଟା ଆମେ ସବୁକେ ଏନ୍ତା ସିଲେଇ କରିଦେମା। ଆରାମ ସେ ଆମର୍ ପାଞ୍ଚଟା ପକେଟ୍ ବନି ଯିବା। ଆଉ ପାଞ୍ଚଟା ପକେଟ୍ ମୁଇଁ ଜୁତା ରଖବାର୍ ଲାଗି ଏନ୍ତା ବଡ଼୍ ବଡ଼୍ ହିସାବେ 10-10 ଇଞ୍ଚି କରିଛେଁ। ଆପଣମାନେ ଯଦି ଖାଲି ଚପଲ୍ ରଖବେ ହେଲେ 5 ଇଞ୍ଚି କରବେ ହେଲେ ଭି ବହୁତ ବଢ଼ିଆ ହିସାବେ ଚପଲଟା ରହିଯାଏସି। ଆଉ ଜୁତାଟା ଟିକେ ବଡ଼୍ ବଡ଼୍ ଥିସି କହିକରି ଟିକେ ତାହାକେ ଉସାର୍ କରାହେଇଛେ। ଆଉ କେତେ ବଢ଼ିଆ ସହଜ୍ ହିସାବେ ଆଉ ସରଲ୍ ହିସାବେ ମୁଇଁ ଇଟା ବନେଇକରି ଦେଖଉଛେଁ। ଦେଖୁନ୍, ଇଟା ମୁଇଁ ସ୍କିପ୍ ଭି ନି କରି ଆଉ ସବୁ ଇଟା ସିଲାବାରଟା ଦେଖଉଛେଁ। ଆଉ ଦେଖୁନ୍, ଇଟା ସିଲେଇ ସାରିଦେଲି। ଆଉ ଏନ୍ତା ଫୋଲ୍ଡ କରି କରି ଭି ଆପଣମାନେ କେନେ ରଖିଥିବେ ଆଉ ଯେନ୍ ଟାଇମରେ ଦରକାର ପଡ଼ବା ଚପଲ ରଖବାର୍ ଲାଗି, ଜୁତା ଚପଲ, ସେଇ ଟାଇମରେ ଆପଣମାନେ ବହରେଇ କରି ରଖିପାରବେ। ଆଉ କେତେ ବଢ଼ିଆ ଅର୍ଗାନାଇଜଡ ବନଲା ଦେଖୁନ୍। ଏଛେନକା ଆପଣମାନକୁ ଦେଖଉଛେଁ କି ଜୁତା ଚପଲ କେନ୍ତା ରଖମା। ଦେଖୁନ୍, ଏନ୍ତା ହ୍ୟାଙ୍ଗରରେ ଟାଙ୍ଗି ଦେବେ ଆଉ ଜୁତା ଚପଲ ମାନକୁ ପକେଟ ମାନକେ ଭରି ଦେବେ। ଆଉ ଏନ୍ତା ରଖବାର୍ ଦ୍ୱାରା କାଣା ହେସି, ଆମର୍ ଡଷ୍ଟ ମାନ ଭି ନି ଲାଗେ। ଆଉ ଆମେ ଷ୍ଟାଣ୍ଡରେ ରଖିଥିଲେ ଡଷ୍ଟ ଲାଗିକରି ଖରାପ ହେଇଯାଏସି। ତ ଏନ୍ତା ଷ୍ଟାଣ୍ଡ ବନେଇକରି ଆମେ କାଣା କର୍ମା, ଜୁତା ଚପଲ ରଖିଥିମା ହେଲେ ଆମର୍ ଡଷ୍ଟ ନି ଲାଗେ। ଆଉ ଯେନ୍ଟା ନୂଆ ଜୁତା ଚପଲ ସେହିଟାକେ ଆମେ ଏନ୍ତା ରଖମା। ଆଉ ଦେଖୁନ୍, ଇଟା ମୁଇଁ ଏନ୍ତା ହିସାବେ ରଖିଦେଲି। ଆଉ ଆପଣମାନେ ଇଟା କେନେ ଭାଡ଼ା ରହୁଥିବେ ହେଲେ ଭି ଏନ୍ତା ହିସାବେ ବନେଇକରି ରଖିପାରବେ, ତାଙ୍କର୍ ଲାଗି ଭି ବହୁତ ବଢ଼ିଆ ଏ। ଆଉ ଆମେ ତ ସେନ୍ତା ଭାଡ଼ା ରହୁଥିଲେ ସେ ଜାଗାରେ କାଣା ହେସି କି ଷ୍ଟାଣ୍ଡ ନେଇକରି ନି ଯାଉଁ, ତ ଏନ୍ତା ହିସାବେ ବନେଇକରି ଆମେ ରଖମା। ଆଉ ଇଟା ଯେନେ ଭି ରଖିଦେଲେ ବହୁତ ବଢ଼ିଆ ହିସାବେ ରହିଯାଏସି। ଆମେ ଗୋଡରେଜ୍ ପାଖେ ଭି ରଖମା ହେଲେ ଭି ଆରାମ ସେ ଆମର୍ ଇ ଅର୍ଗାନାଇଜଟା ରହିଯିବା। ଆଉ ଆମେ କବାଟର ପଛ୍ ସାଇଡ୍ ଆଡ଼େ ଭି ରଖିଦେମା ହେଲେ କେତେ ବଢ଼ିଆ ହିସାବେ ରହିଯିବା। ତ ଦେଖୁନ୍, କେତେ ବଢ଼ିଆ ଚପଲ ରହିଛେ କହିକରି କେହି ଜାଣି ଭି ନି ପାରନ୍ ଯେନ୍ତା ଅଛେ। ଆଉ ଇଟା ଦେଖୁନ୍, ମୁଇଁ କବାଟର କୁହ୍ନା ସାଇଡ୍ ଆଡ଼େ ମୁଇଁ ରଖିଦେଇଛେଁ। ଏନ୍ତା ହିସାବେ ଆପଣମାନେ ରଖବେ ହେଲେ କିଛି ଜାଣି ଭି ନି ହୁଏ ଚପଲ ଅଛେ କହିକରି, ବହୁତ ବଢ଼ିଆ ହିସାବେ ରହିଯିବା। ଜିରୋ ବଜେଟରେ, ବିନା ସିଲେଇରେ, ବିନା କଟ୍ କରି କରି କେତେ ବଢ଼ିଆ ଷ୍ଟାଣ୍ଡଟେ ବନିଗଲା। I Hope ଇ ଟିପ୍ସଟା ଭଲ୍ ଲାଗିଥିବା।